ଦର୍ଶକ ବନ୍ଧୁ, ଆଜି ଏଇ ନାଟ ଦରବାର ଭିତରେ ଆମେ ଆମର କଳାକାର ଆଜ୍ଞାମାନଙ୍କର ସହିତ ସାକ୍ଷାତ ବି କଲୁଁ, ଆଉ ତାଙ୍କର ଭିଡ଼ିଓ ବି କରିକରି ଆପଣମାନଙ୍କ ପାଖେ ପଠଉଛୁଁ। ପ୍ଲସ୍ ସେ ଭିତରେ ଆମର ଗୋଟେ ମେଲୋଡି କଳାକାର ଅଛନ୍, ଯେନେ ଗୋଟେ ସିଙ୍ଗର ଏ। ଆଜ୍ଞାଟା ଇ ପଞ୍ଝା ନାଟରେ ଗୀତ ଗାଇଛନ୍, ସେ ଗୀତକେ ଶୁଣିକରି ବହୁତ ଖୁସି ଲାଗଲା ଆମକେ। ତ ବର୍ତ୍ତମାନ ତାଙ୍କର ସହିତ ସାକ୍ଷାତ କରୁଛୁଁ, ତାଙ୍କର ବିଷୟରେ କିଛି ଜାନମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆଜ୍ଞା, ପ୍ରଥମେ ଆପଣଙ୍କର ପରିଚୟଟି ଦେବେ ଆଜ୍ଞା। ମୋର ନାଁ ହେଲା ଆଜ୍ଞା ବୀଣାକର ନାୟକ ଏବଂ ଗାଁ ହେଲା ଚିଲଚିଲା, ଆଉ ପୋଷ୍ଟ ହେଲା ଆଜ୍ଞା ବ୍ରାହ୍ମଣଛିଣ୍ଡେ, ଥାନା ହେଲା ଧରମଗଡ଼। ବହୁତ ଧନ୍ୟବାଦ ସାର୍, ଯାହା ହଉ ଆପଣଙ୍କର ପରିଚୟ ଦେଲେ। ଆଚ୍ଛା ଆଜ୍ଞା, ଆପଣ ଏଇ ସିଙ୍ଗର ଜଗତରେ କେତେ ବର୍ଷ ହେଲା ପାଦ ଦେଲେ ଆଜ୍ଞା, ଠିକ୍ କଥା କହନ୍ ହେଲେ? ମୁଇଁ ତ ଆଜ୍ଞା 2015 ନେ ଦେଲି, ଆଜକେ 10 ବର୍ଷ ହେଲା। ଆଜକେ 10 ବର୍ଷ ହେଲା ଆପଣ ସିଙ୍ଗର ଅଛନ୍। ଆଚ୍ଛା, ଆପଣ ପ୍ରଥମରେ କେନ୍ କେନ୍ ଜାଗାରେ ଗୀତ ଫିତ ଗାଇକି କାଣା କାଣା କରୁଛ ସେ ଟିକେ କହନ୍ ହେଲେ? ମୁଇଁ ତ ବେଲେ ଆଜ୍ଞା କେନ୍ ଜାଗାନେ ତ ଗୀତ ନାଇଁ ଗାଇଥେ ମୋର୍ ପ୍ରଥମ ବଲନୁ। ତ ଆମର୍ ଗାଁରେ ଗୋଟେ କଳାହାଣ୍ଡି ଉତ୍ସବ ଲାଗି ଆଜ୍ଞା ଗୋଟେ ବେଲେ ଆୟୋଜନ ଚାଲିଥିଲା। ତ ସେ ଜାଗାକେ ମୁଇଁ ଦେଖବାର୍ ଲାଗି ଯାଇଥିଲି। ତାପରେ ସେନ ଦୁଇ ତିନି ଜଣ ସିଙ୍ଗର ବି ଆସିଥିଲେ। ତ ସେନ ସେମାନେ ଗାଉଥିଲେ ଯେ ତାକର୍ଟା ଟିକେ ପରଫେକ୍ଟ ନାଇଁ ହେଇପାରଲା। ତ ନାଇଁ ହେଇପାରଲା କି ମୋର୍ ସାଙ୍ଗ ଗୋଟେ ଥିଲା ଭୁଜବଲ ହଂସ ବୋଲିକରି, ତ ସେ ବି ସେନ ଆକ୍ଟିଂ କରୁଥିଲା, ସେ ନଚା ଡେଗା କରୁଥିଲା ସେନ। ତ ମକେ ବୋଇଲେ ଯେ, "ବାବା, ତୁଇ ବି ତ ଗୀତ ଫିତ ଗାଇସୁ, ଯେ ଟିକେ ଗାଇ ଦେଖ ବାବା," ବୋଇଲା କି, "ହଉ, ଠିକ୍ ଅଛେ ବାବୁ," ବୋଲିକରି ହେନ ଏକା ଗାଇଥିଲି ସାର୍। ଆଚ୍ଛା, ଯେନ୍ ଗୀତରେ ଗାଇଥିଲେ ଆଜ୍ଞା, ସେ ଗୀତ ମନେ ଅଛେ ଏବେ? ହଁ ସାର୍, ଟିକେ ଟିକେ ମନେ ଅଛେ। ଟିକେ ଟିକେ ମନେ ଅଛେ, ଟିକେ ହେଇଯାଉ ହେଲେ। ରସର ରସାଲିଆ ରେ ଭାବର ମଲି, ଚାହାଲି ହେଉଛୁ କେତେ, ଚାହାନି ହେଉଛୁ କେତେ ରେ ଧନ, ଚାହାନି ହେଉଛୁ କେତେ। ନାଇଁ ହେବୁ ମଲମଲି ଦେତି ଦେନା ଧରି, ହେଇଯା ସାଙ୍ଗର ଜୁଲିକା ରସ ରସର ଘରା। ଏ ତୋତେ ଦେଖୁଥିତି ରାତି ସାରା, କହ କେବେ ଦେବୁ ତୁଇ ଧରା କେଁ ରସ ରସର ଘରା। ଭାବ ନିଆଲି ଭାବର ମଲି ଭାବ ଦିଆ ନିଆ ହେମା ବୋଲି ଡହଲ ବିକଲ ହେଉଛୁ ଖାଲି, ହେଉଛୁ ଖାଲି ରେ ହେଉଛୁ ଖାଲି। ଦେଖ ଦେଖ ଜହ୍ନ ପାସେ ଉଦେ ତରା, ତୋକେ ଦେଖି ଚେତା ବୁଡ଼ି ଗଲା କେଁ ରସ ରସର ଘରା। ଏଟା ଗାଇଥିନୁ ସାର୍ ଏତ୍କି ବେଲେ। ବହୁତ ଭଲ ଲାଗଲା, ଯାହା ହଉ, ଧନ୍ୟବାଦ। ଆଜ୍ଞା। ଆଚ୍ଛା, ଏ ତ କଳାହାଣ୍ଡିଆ ଗୀତ ନାଇଁ କି, ଆମର ସମ୍ବଲପୁରିଆ କଳାହାଣ୍ଡିଆ ଗୀତ। ଆଜ୍ଞା, ଆଜ୍ଞା। ହଁ। ହଁ, ଯେତେ ଯାହା କଲେ ବି ଗୀତ ଭିତରେ ଆମର ସମ୍ବଲପୁରିଆ ହଉଛେ ରାଜା ହେ। ଆଜ୍ଞା। ହଁ। ଆଚ୍ଛା, ତାରପରେ ଆର୍ କେନ୍ କେନ୍ ଆପଣ ଗୀତ ଗାଇବାର ସୁଯୋଗ ପାଇଛନ୍ କି ଆଜ୍ଞା? ହଁ ସାର୍, ସେଟା ତାପରେ ସେ ଗୀତ ଗାଇଲା ପରେ, ଗୀତ ଗାଇ ସାରିଲା ପରେ, ମୁଇଁ ତ ପଲେଇ ଗଲି ଆଜ୍ଞା ତାପରେ ବ୍ୟାଣ୍ଡ ପାର୍ଟିକେ। ତ ବ୍ୟାଣ୍ଡ ପାର୍ଟି ଗୀତ ଶୁଣଲା ପରେ ଆଖା ନେଲି ବଲନୁ, ତ ବଣ୍ଡା କୁଟରା ବ୍ୟାଣ୍ଡ ପାର୍ଟିକେ ଗଲି ସାର୍। ହଁ। ବଣ୍ଡା କୁଟରା ବ୍ୟାଣ୍ଡ ପାର୍ଟିକେ ଗଲେ। ଆଜ୍ଞା, ଆଜ୍ଞା। ସେନ ଆପଣ ଗୀତ ଗାଏସନ୍? ଆଜ୍ଞା। ଆପଣ ଗୋଟେ ଗୀତ ହେଇଯାଉ ହେଲେ ବ୍ୟାଣ୍ଡ ପାର୍ଟିର ଗୀତ ଗୋଟେ। ବ୍ୟାଣ୍ଡ ପାର୍ଟି ନେ ତ ଆଜ୍ଞା ଅନେକ ଗୁଡ଼ା ଗୀତ ଅଛେ ବଲନୁ। ଯେନ୍ ଗୀତ ଗୋଟେ ଆପଣଙ୍କୁ ଭଲ ଲାଗୁଛେ ସେ ଗୀତ ଗୋଟେ ଧରନ୍ ହେଲେ। ଏ ମୋର୍ କୁଲଫି ରାନୀ ଚୋକୋବାର, ତତେ ମିସ୍ କରୁଛେଁ ବାରମ୍ବାର। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ମୋର୍ ସୋନକୁ ସୁନା ବାବୁ, ସିଓର ଦେଖା କରମି। ମୋର୍ ଦିନ କଟୁଛେ ସୁନା ତୋର୍ କରି ଇନ୍ତଜାର। ଏ ମୋର୍ କୁଲଫି ରାନୀ ଚୋକୋବାର, ତତେ ମିସ୍ କରୁଛେଁ ବାରମ୍ବାର। ରହି ନାଇଁ ପାରୁଛେଁ, ନାଇଁ ବୁଝେ ମୋର୍ ମନ, ତତେ ଟିକେ ଦେଖିଲେ, କଥା ପଦେ ହେଲେ ମତେ ଖୁସି ଲାଗେ ହାୟ ରେ ଧନ, ଖୁସି ମତେ ଲାଗେ ଧନ। ମୋର୍ ଦିନ କଟୁଛେ ସୁନା ତୋର୍ କରି ଇନ୍ତଜାର। ଏ ମୋର୍ କୁଲଫି ରାନୀ ଚୋକୋବାର, ତତେ ମିସ୍ କରୁଛେଁ ବାରମ୍ବାର। ଇଟା ତ ଆଜ୍ଞା ଏବେ ରିଟେଲ ନୂଆ ଗୀତ ମାନେ। ହଁ, ଆଜିକାଲି ମାର୍କେଟରେ ଅଛେ ଗୀତ ମାନେ। ଆଜ୍ଞା, ଆଜ୍ଞା। ହଁ। ଯେନ୍ଟା ମେଲୋଡି ଯେନ୍ଟା ବ୍ୟାଣ୍ଡ ପାର୍ଟି ବାଜୁଛେ ସେଟା ନୂଆ ନୂଆ ଗୀତ ଏକା ବାଜସି ଏକା। ଆଜ୍ଞା, ଆଜ୍ଞା। ହଁ, ଆର୍ ଆଜିକାଲି ଯୋଉ ଯୁବକ ମାନକେ ସେନ୍ତା ଗୀତ ଏକା ପସନ୍ଦ ହେ। ହଏ। ହଁ। ତ ୟାର ପରେ ଆରେ ଆପଣ ଇ ମେଲୋଡି ଜଗତ ଛାଡ଼ି କରି ଆର୍ କାଣା କାଣା କରସନ୍ ସେ କଥା ଟିକେ କହନ୍। ମେଲୋଡିରେ ତ କରସି ଆଜ୍ଞା, ତାପରେ ନାଟରେ କରସି। ତ ପହେଲା କରି ଆଜ୍ଞା ମୁଇଁ ନାଟ ବିଷୟରେ କିଛି ନାଇଁ ଜାଣିଥାଇ, ଆଉ ବୃନ୍ଦାବାଲ ନାଟକେ ଯାଇଥିଲି। ତ ସେନ, ହଁ ଆଜ୍ଞା, ବର୍ଷେ ଖଣ୍ଡେ କଲି ସେନ। ସେନ କରି ସାରିଲା ପରେ ବର୍ତ୍ତମାନ ଲାଗି ବେଲେ ଆଜ୍ଞା ଏବେ ଡଙ୍ଗରିପଡ଼ା ନାଟରେ ଅଛେ। ଆର୍ ହେନ ଡଙ୍ଗରିପଡ଼ା ନାଟରେ ଏକା ପରମାନେଣ୍ଟଲି ଏବେ ରହିବି ବୋଲିକରି ଚାହୁଁଛେ। ଆଚ୍ଛା, ନାଟରେ ଆପଣ ରୋଲ୍ କରସନ୍ କି କାଣା? ନାଇଁ ଆଜ୍ଞା, ସେନ ରୋଲ୍ ନାଇଁ କରେ, ସେନ ବ୍ୟାକଗ୍ରାଉଣ୍ଡ ଗୀତ ଗାଇସି। ବ୍ୟାକଗ୍ରାଉଣ୍ଡ ଗୀତ। ଆଜ୍ଞା, ଆଜ୍ଞା। ବହୁତ ଭଲ କଥା ହେ। ଆପଣ ତାମାନେ ଫାଷ୍ଟ ନିକେ କଳାହାଣ୍ଡି ଉତ୍ସବରେ ଆସଲେ, ଆଜ୍ଞା। ସେନ ଗୀତ ଗାଇବାର ସୁଯୋଗ ମିଲଲା। ଆଜ୍ଞା। ହଁ, ତାପରେ ଆପଣଙ୍କର କଳାକେ ଚିହ୍ନି କରି, ହଁ, ଦର୍ଶକ ପସନ୍ଦ କଲେ, ଆଜ୍ଞା। ଲୋକ ବି ପସନ୍ଦ କଲେ, ତାପରେ, ଆଜ୍ଞା। ଆପଣ ବ୍ୟାଣ୍ଡ ପାର୍ଟି କଲେ, ଆଜ୍ଞା। ତାପରେ ନାଟ ଜଗତକେ ଆସଲେ, ଆଜ୍ଞା। ହଁ, ଆଜ୍ଞା। ସେ ଯାହା ହଉ, ଧୀରେ ଧୀରେ ଆପଣଙ୍କର କଳାଟା ପ୍ରଚାର ପ୍ରସାର ହଉଛେ, ଆଜ୍ଞା। ଆର୍ ଦିନେ ଏନ୍ତା ଆସବା, ଆପଣ ନିଶ୍ଚିତ ଭାବରେ ଆମର ଇ ଏରିଆରେ ଗୋଟେ ସୁନାମଧନ୍ୟ ଗାୟକ ଗୋଟେ ହିସାବରେ ନିକେନୁ ଚିତ୍ରିତ ହେବା ହେ। ଆଜ୍ଞା, ଗ୍ୟାରେଣ୍ଟି ହେ। ଆଜ୍ଞା। ଭଗବାନକେ ପ୍ରାର୍ଥନା ହେ ଆମର, ହଁ। ତ ଆପଣ କଲା ଗୋଟେ ଏନ୍ତା ଜିନିଷ ଆଜ୍ଞା, କଲାକେ ଲୁଚାଲେ ନି ଲୁଚେ, ଆଜ୍ଞା। ବୁଝଲେ କେଁ? ଆଜ୍ଞା। ତ ଗୋଟେ ପ୍ରକୃତ କଳାକାର କଲାକେ ନିଶ୍ଚିତ ଭାବରେ ବିକାଶ କରବା, ପ୍ରଚାର କରବା, ପ୍ରସାର କରବା, ତେବେ ଯାଇକରି ସେ କଳାକାର ମନ ଶାନ୍ତି ହେବା ଆର୍ କଳାକାର ବିଖ୍ୟାତ ହେବା। ଆଜ୍ଞା। ବହୁତ ଧନ୍ୟବାଦ ସାର୍। ଆପଣ ଯିବା ପୂର୍ବରୁ ଆଉ ଗୋଟେ ଗାଇକରି ଆମର ମନ ନାଇଁ, ନଙ୍ଗରୀପଡ଼ାରେ ସେନ ଗୋଟେ ବ୍ୟାକଗ୍ରାଉଣ୍ଡ ଅଛେ। ବ୍ୟାକଗ୍ରାଉଣ୍ଡ ଅଛେ, ଠିକ୍ ଅଛେ, ବ୍ୟାକଗ୍ରାଉଣ୍ଡ ଗୀତ ଧର। ବହୁତ ବଢ଼ିଆ ଲାଗ୍ସି ଆଜ୍ଞା। ସେନ ବେଲେ ଯେତ୍କି ବେଲେ କି ନାଟକ ଷ୍ଟାର୍ଟ ହେବା ଆଗରୁ ସେ ଗୀତ ବାଜସି। ଦୁଃଖର ଅଗଣା ସୁଖରେ ଭାସୁଛି, ଲୁହର ଓଜନ ଲୁହାଠୁ ବେଶୀ, ରକତ ହଉଛି ରକତକୁ ଝୁରି, ପ୍ରେମ ତ କାନ୍ଦୁଛି ଘୁମୁରି ଘୁମୁରି। ଦୁଃଖରେ ସଜେଇ ଦେବୁ, ଦୁଃଖରେ ସଜେଇ ଦେବୁ ଏଇ ଅଗଣା, ସୁଖ କିଣା ଏଠି ଦୁଃଖ ମାଗଣା, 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 ସୁଖ କିଣା ଏଠି ଦୁଃଖ ମାଗଣା। ଏଟା ଅଛେ ସାର୍ ସେନ। ବହୁତ ଧନ୍ୟବାଦ ସାର୍। ସେ ଯାହା ହଉ, ଏ ନାଟ ଦେଖବା ଭିତରେ ଆପଣ ଆପଣଙ୍କର ସମୟ ଟିକେ ଆମକେ ଦେଲେ, ବହୁତ ଭଲ ଲାଗଲା। ଆଜ୍ଞା। ଆପଣଙ୍କ ସହ ସାକ୍ଷାତକାର କରି କରି। ଆଜ୍ଞା। ନିଶ୍ଚିତ ଭାବରେ ଆମର ଦର୍ଶକ ବନ୍ଧୁମାନଙ୍କୁ ଭଲ ଲାଗବା। ଆଜ୍ଞା। ତ ଆମକେ ଯେନ୍ ଆପଣ ଟାଇମ୍ ଦେଲେ ଆଜ୍ଞା, ସେଥିର୍ ଲାଗି ଆମର ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣକେ କୋଟି କୋଟି ଧନ୍ୟବାଦ ଆଜ୍ଞା, ନମସ୍କାର। ନମସ୍କାର ସାର୍।